ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ହି ଭଲସେ ଥିବେ। ମୁଇଁ ବି ଭଲ୍ ଅଛେଁ। ଏଟା ସକାଲୁ ପୁରା ମୁଇଁ ଗାଧେଇ ବୁଡ଼ି କରି ରେଡି। ମୁଇଁ ବାସି କାମ୍ ସବୁ ସାରି ସୁରା ଦେନିନ। ଆର୍ ଇହାଦେ ମୁଇଁ ଆଜି ଟିକେ ମୁଡ୍ ଛଣେଇ ପକେଇଛେଁ କିନି, ହେଥିର୍ କାଜେ। ତ ପୁରା ବାଲ୍ ବର୍ଷା ଯେନ୍ ତୁଡ଼େ ହଉଛେ, କାଣା କହେବ, ପୁରା ମସ୍ତ ମସ୍ତ। ଆଜି ପୁରା ଆମେ ଢୋସା ବନାମୁ। କାଥିର୍ ଲାଗି ମୁଇଁ କାଲି ରାତିନୁ ଏଖା ବିରି ଚଉଲ୍ ବୁତରେଇ କରି ରଖି ପକେଇଛେଁ। ତ ଇଟା ମୁଇଁ ଆସ୍ନି, ମୋର୍ ମୁଡ଼ର୍ ବାଲ୍ ପୁରା କଚା କଚା, ଆର୍ ଏନ୍ତା କଚା ବର୍ଷା ମାସେ କଚା କଚା ଥିବେ ବେଲେ ବିଲକୁଲ୍ ବି ଭଲ୍ ନି ଲାଗେ। ତ ଇଟା ମୁଇଁ ବାଲ୍କେ ଝାରି ଝୁରା ଦଉଛେଁ ଆର୍ ଛାଣି ଦେଇଥିମି ଶୁଖବା ବୋଲିକରି। ତ ଇହାଦେ ରେଡି ପୁରା ମୁଇଁ। ଦେଖୁଛେଁ ମୋର୍ ବାଲ୍ କେତେ ବଢ଼ଲା କି ନେଇଗା ବୋଲିକି। ଦେଖ, ସୁନ୍ଦରୀ, ପୁରା ସୁନ୍ଦରୀ। ତ ଚାଲ ଯିମା ଇହାଦେ କିଚେନ୍କେ। କିଚେନ୍କେ ଆସ୍ଲା ପରେ ଦେଖ୍ନି ମୁଇଁ ଆଲୁକେ ତ ପହେଲାନୁ ସିଝି କରି ରଖିଦେଇଥିନି ଆର୍ ପଛେ ରେଡି ହଉଥିନି। ତ ଆଲୁକେ ସିଝି ସୁଝା ଦେଇଛେଁ ମୁଇଁ ଇଟା। ଆର୍ ମୋର୍ ବେଟର୍ ବି ପୁରା ଇ ସାଇଡ୍ ନେ ଭଲ୍ କରି ଫରମେଣ୍ଟ ହେଇଯାଇଥିଲା ନା, ଫରମେଣ୍ଟ ନି ହେଇଥାଇ ବେଲେ ସକାଲେ ଏଖା 6 ବଜା ତକ୍ ବାଟି ଦେଇଥିନି। ତ ଇହାଦେ ମୁଇଁ ଆଲୁ ମସଲା ବନାବାର୍ ଲାଗି ଯିମି ଛତ୍ ଉପରକେ ଆର୍ ଆନ୍ମି କଡ଼ି ପତର୍। କଡ଼ି ପତର୍ ଦେଖୁଛ, ବର୍ଷା କେତେ ହଉଛେ, ଛତା ଗୁଟେ ଧରିକରି ମତେ ଯିବାକେ ପଡୁଛେ। ପୁରା ମସ୍ତ ଭିଉ ହଉଛେ, ପୁରା ଡୁଲି ଭଟାନୁ ସବୁ ପୁରି ଯାଇଛେ। ତ ଇ ସାଇଡ୍ ନେ ଦେଖ, ଇଟା ପୁରା ବେଟର୍ ରଖିଦେନି ଗୁଟେ ସାଇଡ୍ ନେ, କଡ଼ି ପତର୍କେ ବି ରଖିଦେନି। ଆର୍ ଏତ୍କି ଟାଇମ୍ ଭିତରେ କିନି ପୁରା 9 ବାଜି ଯାଇଥିଲା, 9ରୁ 9:30 ପାଖାପାଖି ହେଇଯାଇଥିଲା। ତ ଛୁଆମାନକେ ଭୋକ୍ କରୁଥିଲା। ଆମେମାନେ ଦୁଇ ଲୋକ୍ ସୁନାନ ବଡ଼୍ ବଡ଼୍ ଲୋକ୍ ଯେ ପୁରା ଛନି କଲେ କି ରହିଯିମୁ ଭୁକେ ସୁସେ। ଲେକିନ୍ ମୋର୍ ଛୁଆମାନେ ତ ନେଇ ରହିପାରନ୍। ସେମାନେ କଲ୍ କଲ୍ କରୁଥିଲେ, "ମା, କେତେବେଲକେ ଖାଉ ବନାବୁ, କେତେବେଲକେ ଖାଉ ବନାବୁ?" ସେମାନଙ୍କର୍ ଲାଗି ମତେ ଜଲ୍ଦି କରି ଟିକେ ମୁଇଁ ଚାଏ ବନେଇ ଦେସି ବଇନି, ଆର୍ ଚାଏ ବନେଇ ପକଉଛେଁ। ତ ମୁଇଁ ଇଟା ଅମୁଲ ଚାଏ ବନଉଛେଁ ଆର୍ ଚକ୍ଷୁରେ ହିଁ ହେଟା କରିଦଉଛେଁ। ପାଏନ୍କେ ଟିକେ ବସେଇ ଦେଇ କରି କିନି ତାର୍ ଅମୁଲ ଦେଇଦେବେ, ପୁରା ଡବକି ଗଲେ ପାଏନ୍ ନି ଦେବେ, ପୁରା ତଲେ ଜମା ହେଇଯାଏସି। ଟିକେ ଟିକେ ଉଷୁମ୍ ଥିବା, ନ ପୁଡ଼ା ପୁଡ଼ା ଏନ୍ତା ଯେନ୍ତା ନି କହେସନ୍, ହେନ୍ତା ଥିବା ବେଲେ ଅମୁଲକେ ଦେଇ ଦେଇ କରି ପୁରା ଘାଣ୍ଟି ଦେବେ, ପୁରା ଭଲସେ ମିକ୍ସ ହେଇଯାଏସି। ତ ଅମୁଲ ଚାଏ ଆଜି ମୁଇଁ ବନାମି ଆର୍ ଛୁଆମାନକେ ଦେମି। ଆର୍ ମୁଇଁ ବି ଟିକେ ପିଇ ପୁଆ ଦେମି, ବେଶୀ ଟାଇମ୍ ହେଇଯାଇଥିଲା ନ। ତ ଇ ସାଇଡ୍ ନେ ମୋର୍ ପୁଅକେ କହେନି, "ବାପା ରେ, ଯା ଟିକେ ଅଦା ଖଣେ ଆନିଦେବୁ" ବଏଲାକେ ସେ ଅଦା ଟିକେ ଆନିଦିଗଲା। ଅଦା ଆନଲାକେ ମୁଇଁ ଇଟା ଚୁପି ଚୁପା କରି ଦେଇ ଦଉଛେଁ। ଅମୁଲ ଚାଏ ତି ଆର୍ ବର୍ଷା ମାସେ ଟିକେ ଗରମ୍ ଗରମ୍ ଚାଏ ପିଇବେ। ହେନ୍ତା ତ ମତେ ଗରମ୍ ଚାଏ ବିଲକୁଲ୍ ବି ଭଲ୍ ନି ଲାଗେ, ଲେକିନ୍ ମୁଇଁ ଫେର୍ ବି ଇନେ କିନି ଜାଦା ଟିକେ ଚାଏ ପତ୍ତି ଦେଇ ଦେଇଛେଁ। ଚାଏ ପତ୍ତି ଟିକେ ଜାଦା ଦେଲେ ତାର୍ କଲର୍ ଭଲ୍ ଆଏବା ବୋଲି। ଅଦା, ଚାଏ ପତ୍ତି ଆର୍ ଚିନି, ବସ୍ ସେତ୍କି ହିଁ ଦେଇଛେଁ, ଇଲାଇଚି ଫିଲାଇଚି କିଛି ବି ନି ଦେବାର୍। ତ ଇଟା ଦେଇଦେଲା ପରେ କିନି ତାପରେ ମୁଇଁ ଆଲୁକେ ବି ଇ ସାଇଡ୍ ନୁ ବହରେଇ କରି ଇ ସାଇଡ୍ ନେ ରଖିକରି ମୁଇଁ ଆଲୁକେ ବି ଛିଲି ଦେମି, ଡବଲ୍ କାମ୍ ହେଇଯିବା ସାଙ୍ଗେ ସାଙ୍ଗ ବୋଲି। ତ ଆଲୁକେ ଛିଲି ଛୁଲା ଦେମି ମୁଇଁ ଏନ୍ତା କରି। ଆର୍ ଇ ସାଇଡ୍ ନେ କିନି ମୋର୍ ଛୁଆ ପିଲା ଦୁଇଟା ବି ସେ ସାଇଡ୍ ନେ ଥିଲେ ଆର୍ କାଁ "କେତେବେଲେ ଚାଏ ହେବା ମା, କେତେବେଲେ ଚାଏ ହେବା, ଚାଏ ଟିକେ ହେଲେ ଦେ" ହେନ୍ତା ବୋଲିକରି କହୁଥିଲା। ଇ ସାଇଡ୍ ନେ ଚାଏ ବି ମୋର୍ ପୁରା ଡବକି ଯାଇଥିଲା ନ। ଡବକି ଡୁବକା ଗଲା, ପୁରା ଖୁସବୁ ପୁରା ନେଇ କହ, ଘରେ ପୁରା ମହକି ଯାଉଥିଲା। ଚାଏର ବି ସେଣ୍ଟ ଗୁଟେ ଆଏସି, କେତେ ମସ୍ତ, ପୁରା ଭୋକ୍ କରିଯିବା। ତମେ ଯେନ୍ତା କରି ବି ଚାଏକେ ନେଇ ପିଏ ବଲମି ବଲବ ବେଲେ ବି ଚାଏ ପିଇବା ଲାଗି ମନ୍ ଲାଗ୍ବା, ହେନ୍ତା ହିଁ ଟେଷ୍ଟ ଆସୁଥିଲା। ତ ମୁଇଁ ଚାଏ ତି ଚିରା ଟିକେ ଟିକେ ଦେଇକରି ସେମାନକେ ଦୁଇଟାକେ ଦେଇଦେମି। ଦେଖୁଛ, ମୋର୍ ପିଲା ଆସିକରି ପୁରା ସବୁବେଲେ ମତେ ପରିଶାନ କରୁଥିସି ପରେ। "ଧର ଇଟା ଦୁଇ ଲୋକ୍ ଖ, ଚୁପ୍ କରିକରି ଖ, ନାଇଁ ହେଲେ ମାଡ଼ ଦେମି" ବଏଲାକେ ସେ ଦୁଇଟା ମୋର୍ ସୁନ୍ଦରୁ ମାନେ ଚୁପ୍ କରିକରି ଖାଉଛନ୍। କେତେ ସୁନ୍ଦର କରି ତମେ ଚାଏ ଚୁଇ ବନେଇ କରି ସେମାନକେ ଦେଇ ଦେଇଛ। ସେମାନେ ଯଦି ସକାଲର୍ ନାସ୍ତା କରିଛନ୍ ବେଲେ ଟେନସନ୍ ନାଇନ, ପୁରା କେତେ ସୁନ୍ଦର କରି ଖେଲୁଥିସନ୍ ମୋର୍ ଛୁଆ ଦୁଇଟା। ତ ଇ ସାଇଡ୍ ନେ ମୁଇଁ କଢ଼େଇ ବସେଇ କରି କିନି ଇହାଦେ କଡ଼ି ପତର୍, ପିଆଜ୍ ଆର୍ ରାଇ ଜିରା ଦେଇ କରି କିନି ଆଲୁ ମସଲା ବନେଇ ପକଉଛେଁ। ତ ଆଲୁକେ ମୁଇଁ ଏନ୍ତା ସିଝେଇ କରି ରଖିଥିନି ସାଇଡ୍ ନେ, ତ ସେଟା ଚିଟକି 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 ଦେଇ ଦଉଛେଁ। ଏଥି ଧନିଆ, ହଲ୍ଦି, ମିର୍ଚା ଗୁଣ୍ଡ ସବୁ ମିକ୍ସ କରି କରି ନୁନ୍ ନୁନା ଦେଇ କରି ମିକ୍ସ କରିଦେମି। ଇଟା ହେଇଗଲା ରେଡି ଢୋସା ମସାଲା। ତ ଇ ସାଇଡ୍ ନେ ଯେନ୍ ବେଟର୍ ଥିଲା ସେଟାକେ ମୁଇଁ ବହରେଇ କରି ଅଧା ରଖ୍ମି ଆର୍ ଅଧାକେ ବନାମି। ସେ ଅଧାରେ ମୁଇଁ ଅଲଗା କିଛି ଗୁଟେ ବନାମି। ବେଶୀଟେ ହେଇଥିଲା କିନି, ହେତେ ବନାଲେ ତ ଆମେ ଖାଇ ବି ନି ପାରୁ। କମ୍ ବନାଲେ ପଛେ ଚଲବା, ଲେକିନ୍ ଜହ ବନାବ ବୋଲେ ନି ଚଲେ, ଫିକବାକେ ପଡ଼୍ସି କିନି, ହେଥିର୍ ଲାଗି। ତ ଇ ସାଇଡ୍ ନେ ମୁଇଁ ନୁନ୍ ନୁନା ଟିକେ ଦେଇକରି ଇହାଦେ ସେଟାକେ ଭଲସେ ମିକ୍ସ କରିଦେମି। ଆର୍ ତାୱାକେ ଆଗ୍ଲିନୁ ବସେଇ ଦେଇଥିନି, ପୁରା ହିଟ୍ ହେଇଯାଇଥିଲା, ତ ସେଥି ତା ପାଏନ୍ ଟିକେ ଝିଟି କରି ଏନ୍ତା ଫୁଚି ଦେବେ। ଆର୍ ଇହାଦେ ଗୋଲ୍ ଗୋଲ୍ ରାଉଣ୍ଡ ରାଉଣ୍ଡ। ଗୁଟେ କଥା କହେମି, ଯେତେବେଲେ ଢୋସା ବନାସନ୍, ଢୋସାକେ କିନ୍ଦ୍ରାବା ବେଲେ ସେ ଢୋସା ହେତେ ନି କିନ୍ଦ୍ରୁଥିବା ନ, ଯେତେ ନିଜେ କିନ୍ଦ୍ରି ଯାଉଥିବା ଯେ। ମୁଇଁ ତ ପୁରା ହେନ୍ତା ହିଁ ହେସି, ତ ମତେ ଧ୍ୟାନ୍ ଦେବେ, ଦେଖିବେ। ତ ଢୋସାକେ ଦେଇ ସାରଲା ପରେ ମୁଇଁ ଇହାଦେ ତେଲ୍ ଟିକେ ଟିକେ ସାଇଡ୍ ଆଡ଼କେ ଦେଇଦେମି ଆର୍ ସେନେ ମସଲା ଦେଇଦେମି। ଆଲୁ ମସଲା ପୁରା ମସ୍ତ ବନେଇଥିଲା, ଦେଖବାର୍ନୁ ଲାଗୁଛେ କି ନି ଭଲ୍ ବନେଇଛେ ବୋଲି। ଆର୍ ଯାହା କହ, ଦୁକାନ୍ ନେ ବନାଲା ଟିକେ ଅଲଗା ଲାଗ୍ସି ଆର୍ ଘରେ ବନାଲା ଟିକେ ଅଲଗା ଲାଗ୍ସି, ଲେକିନ୍ ଦୁକାନର୍ ଅପେକ୍ଷା ଘରର୍ଟା ହିଁ ଭଲ୍, ଲେକିନ୍ ବେଶୀ ଭଲ୍ ଲାଗୁଥିଲା, ପୁରା ମସ୍ତ। ଆର୍ ମୁଇଁ ନଡ଼ିଆ ଚଟନି ବନାସି, ମୋର୍ ନଡ଼ିଆ ଚଟନି ମତେ ଭଲ୍ ଲାଗ୍ସି, ମତେ କାଣା, ଆମର୍ ଘରର୍ ସବକେ ଭଲ୍ ଲାଗ୍ସି। ହଁ, ଗୁଟେ ଦୁଇଟା ଲୋକକେ ଭଲ୍ ନି ବି ଲାଗୁଥିବା, ଲେକିନ୍ ସବକେ ଭଲ୍ ଲାଗ୍ସି। ତ ଇ ସାଇଡ୍ ନେ ପୁରା ଢୋସା ହେଇଯାଇଥିଲା ରେଡି। ଆର୍ ବାରେ ଢୋସାକେ ଉଲ୍ଟେଇ ଦେବେ କିନି, ସେଟା ଯେନ୍ ସେପ୍ରେ ଥିବା ସେ ସେପ୍ରେ ହିଁ ଥିସି, ଅଲଗା କିନ୍ଦ୍ରାବ ବୋଲେ ହୁଏନି। ତ ଇ ସାଇଡ୍ ନେ ମୁଇଁ ହେନ୍ତା କରି କରି ତିନ୍ ଚାର୍ଟା ବନେଇ ପକାମି। ଆର୍ ସାଧାଟା ଦୁଇ ତିନ୍ଟା ବନେଇ ପକାମି, କାଏଁଥିର୍ ଲାଗି ମୋର୍ ଛୁଆ ଦୁଇଟା ବି ଖାଇବେ। ଆର୍ ସେମାନକେ ଆଲୁ ମସଲା ଦେଇକରି ବନାଲାଟା ବିଲକୁଲ୍ ବି ଭଲ୍ ନି ଲାଗେ। ତ ମୁଇଁ ହେନ୍ତା କରି ଦେଇକରି କେତେଟା ବନେଇ ପକାମି। ଆର୍ ଆଲୁ ମସଲା ଦେଲେ କିନି, ମୁଇଁ ଆଲୁ ମସଲା ନି ଦେଇକରି ବି କିନି ହେନ୍ତା ହିଁ ଖାଇଦେମି। ଯେନ୍ତା ଢୋସା ଚକେଲ୍ ଯେନ୍ତା ପୁରା ରୁଟି ଆର୍ ତରକାରୀ ଯେନ୍ତା ଖାଏସନ୍ ହେନ୍ତା ମୁଇଁ ଖାଇଦେମି। ଲେକିନ୍ ତାର୍ ବାପାକେ ଭଲ୍ ନି ଲାଗେ। ତାର୍ ବାପାକେ ଯେନ୍ତା ପୁରା ଦୁକାନେ ହୋଟେଲ୍ ଥି ମିଲସି ହେନ୍ତା ସେମାନକେ ଦରକାର୍। ତ ହେଥିର୍ କାଜେ ମତେ ଏନ୍ତା କରି ବନାବାକେ ପଡୁଛେ। ଆର୍ ମୁଇଁ ଏନ୍ତା କରି ବେଶୀ ନି ବନାଏ, ୱାଇଟ୍ଟାର ବେଶୀ ପେଚର୍ ପେଚର୍। ତ ଇଟା ପୁରା ହିଟାବାର୍ ଲାଗି ପୁରା ଟାଇମ୍ ଲାଗ୍ସି। ପୁରା କେତେ ମସ୍ତ ପୁରା କ୍ରଞ୍ଚି ବନିଥିଲା, ପୁରା କ୍ରୁମ୍ କ୍ରୁମ୍ କରୁଥିଲା। ତ ଦେଖୁଛ, ପୁରା ଦେଖବାନ ଜାନି ହଉଛେ ପୁରା ଜାଲିଦାର ବନିଛେ ଆର୍ ପୁରା ମସ୍ତ ମସ୍ତ ହେଇଛେ। ତ ଇଟା କେତେଟା ମୁଇଁ ବନେଇ ପକାମି, ଚପ୍ ଚପ୍ କରି ହେଇଗଲା ରେଡି। କେତେଟା ଗନୁଥିବେ ଆପଣମାନେ ତ ମୁଇଁ ବନେଇଛେଁ ଯେ। ଇନେ ହେତ୍କି ସବୁକେ ତ ଦେଖାବାକେ ନେଇ ପଡ଼େ, ବୋଲେ ବେଶୀ ଲମ୍ବା ଟିକେ ହେଇଯିବା, ହେଥିର୍ ଲାଗି। ଫିର୍ ବି ମୁଇଁ ବନାଲାଟା କେତେଟା ବନେଇଛେଁ ଯେ ଗନି ପକାବେ। ତ ଇ ସାଇଡ୍ ନେ ଇଟା ପୁରା ଆଖ୍ରିଟା ମସଲା ଦେଲା ବାଲା, ମସଲା ଦିଆ ବାଲା ଗୁଟେ ନ ଇଟା ଆଖ୍ରି। ତ ଇଟା ବନେଇ ସାରଲା ପରେ ମୁଇଁ ସାଧାଟା ବନେଇ ପକାମି, ସାଧାଟା ବନେଇ କରି ବାବୁ ନନୀକେ ବି ଦେଇଦେମି। ଆର୍ ଇହାଦେ ଆମେ ଖାଇ ଖୁଆ ବି ପକାମୁ। ଇଟା ବନେଇ ସାରଲା ପରେ ଖାଇ ନି ପକାମୁ ତାଲକୁ, ଚଟନି ବନାମି ମୁଇଁ। ତ ଇଟା ହେଇଗଲା ରେଡି। ଆଲୁ ମସଲା ଦେଇକରି ଏନ୍ତା ପୁରା ମସ୍ତ ହେଟା କରିଦେବେ। ଆର୍ ଉଲ୍ଟି ପୁଲ୍ଟି କରି ରଖି ପକାବେ। ଦେଖୁଥିବେ ଆପଣମାନେ, କେନ୍ତା ବଢ଼ିଆ ଦିଶୁଛେ କି ନି? ତାର୍ କଲର୍ ନୁ ଏକା ଜନା ପଡ଼୍ସି ଯେ ଢୋସା ଭଲ୍ ବନିଛେ କି ନାଇଁ। ତ ଇଟା ହେଇଗଲା ରେଡି। ଇହାଦେ ସାଧାଟା ଦୁଇଟା ବନେଇ ପକାମି। ସାଧାଟା ବି ମୁଇଁ ଦୁଇଟା କି ତିନିଟା ବନେଇଛେଁ। ଦେଖୁଛ କେତେ ସୁନ୍ଦର ଦିଶୁଛେ, ମସ୍ତ। ତ ଇ ସାଇଡ୍ ନେ ନଡ଼ିଆ ଚଟନି ବନାବାର୍ ଲାଗି କିନି ନଡ଼ିଆକେ ପୁରା କୁରି ଦେଇଥିନି ମୁଇଁ। ଆର୍ ଘିସି କରି ରଖିଦେମି, ଆର୍ ଏଥି କିନି ଅଦା ଲେସୁନ୍ ଟିକେ ଦେଇଦେମି। ଇଟା ଦେଖ, ଅଦାକେ ବି ମୁଇଁ ଏନ୍ତା ଘିସି କରି ଦଉଛେଁ। କାଏଁଥିର୍ ଲାଗି ଘିସି କରି ନି ଦେବେ ବୋଲେ କିନି ସେଟା ମିକ୍ସିତେ ଯେତେବେଲେ ଦେବେ, ମିକ୍ସି ପୁରା ଖରାପ ହେଇଯାଏସି, ପୁରା ପିସି ଏଖା ନି ହୁଏ। ତ ଇନ ଅଦା ଦେଇ ସାରଲା ପରେ ମୁଇଁ ଲେସୁନ୍ ଦେନି, କଞ୍ଚା ମିର୍ଚା ଦୁଇଟା ଦେନି, ଆର୍ କଡ଼ି ପତର୍ ବି ଦେନି, ଆର୍ ଚନା ଯେନ୍ଟା ଭାଜଲା ଚନା ଥିସି ସେଟାକେ ବି ଦେବେ, ଆରୁ ବିରିକେ ବି ଟିକେ ଭାଜି କରି ଦେବେ ବୋଲେ ଭଲ୍ ହେସି। ଲେକିନ୍ ମୁଇଁ ନେଇ ଦେଇ, ନେଇ ଦେଇ କରି ବି ଭଲ୍ ଲାଗୁଥିଲା, ପିସି ପୁସା କରି ଆନ୍ନି। ଇହାଦେ ମୁଇଁ ପରଝି ଦେମି ଇଟାକେ, ଟିକେ ପରଝି ଦେଲେ ଭଲ୍ ଲାଗ୍ସି। ଆର୍ ଆଜି କିନି ପୁରା ଯେନ୍ଟା ବନେଇଥିନି ପୁରା ସବୁ କିଛି ପରଫେକ୍ଟ ଥିଲା। ନା ନୁନ୍ ଜାଦା ଲାଗିଥିଲା, ନା ମିର୍ଚା ଜାଦା ଲାଗିଥିଲା, ନା କମ୍ ଲାଗିଥିଲା। କେନ୍ ଜିନିଷ୍ ବି ଇଆଡ଼େ ସେଆଡ଼େ ନି ହେଇଥି, ଭଲ୍ ଏଖା ହେଇଥିଲା। ତ ଏଥି ମୁଇଁ କିନି ରାଇ ଟିକେ ଦେଇକରି, ମିର୍ଚା ଟିକେ ଦେଇକରି, ଇହାଦେ କଡ଼ି ପତର୍ ଦୁଇଟା ଦେଇଦେନି। ଆର୍ ଇହାଦେ ପରଝି ଦେମି, ଆପଣମାନେ ଦେଖିବେ କେତେ ସୁନ୍ଦର ତାର୍ ଟେଷ୍ଟ ଲାଗ୍ସି। ଆର୍ ଦେଖବାର୍ ଲାଗି ଯେତେ ସୁନ୍ଦର ଦିଖୁଛେ। ଆମର୍ ନଡ଼ିଆ ଚଟନି ପୁରା ରେଡି ହେଇଗଲା। ରେଡି ଅଛନ୍, ଯିମା ଖାଇ ପିଇ ଦେମା, ଖୁବ୍ ଟାଇମ୍ ହେଇଗଲାନ। ଆର୍ ମୁଇଁ ଇଟା ତାର୍ ବାପାକେ ଦେଇକରି ମୁଇଁ ଖାଇ ପକଉଛେ, ମୋର୍ ଟୁକେଲ୍ ବି ଖାଇ ପକଉଛେ, ଟେଷ୍ଟି ଟେଷ୍ଟି ଲାଗୁଛେ। ଖାଇ ପିଇ ସାରଲା ପରେ ଯେନ୍ ଖୁରିକିନା ବାହାରି ଗଲା ଯେ ନାଇଁ କହନ ବର୍ଷା ତି ଫିର୍। ଆର୍ ସବେ ଲୋକ୍ ଇଟା ବର୍ଷା ମାସେ କିନି ଏନ୍ତା ବାଟଗୁଡ଼ି ତି ବସି ବସି ଖୁରିକିନା ମାନସନ୍ କିନି, ମୁଇଁ ତ ବସିକରି ଖୁରିକିନା ମାନସି। ଆର୍ ମତେ ବର୍ଷା ମାସେ ଇଟା ଗୁଟେ ଭଲ୍ ଲାଗ୍ସି ଯେ କିନି ବାହାରେ ଖୁରିକିନା ମାଜବା, ପାଏନ୍ ପକାବାର ଟେନସନ୍ ନାଇନ। ଆମ ଇନେ ପାଏନ୍ ପକାବାର ବେଶୀ ଟେନସନ୍ କିନି, ହେଥିର୍ ଲାଗି ତ ଖୁରିକିନା ମାଜିକରି ରଖି ରୁଖା ଦେନି ମୁଇଁ। ଆର୍ ଇହାଦେ ପାନି ଆନି ଯିମି। ବର୍ଷା ତି ଛତା ଉଢ଼ିକରି ପାନି ଆନବାରେ ବେଶୀ ପରିଶାନୀ ରେ ବୁଆ। ଇଟା ପାନି ପୁନା ଆନିକରି ମୁଇଁ ଇହାଦେ ଛତାକେ ଛଟକେ ଦେମି ଆର୍ ରଖିଦେମି। ପାନିକେ ବି ନେଇକରି ଭିତରେ ରଖିଦେମି। ଆର୍ ବର୍ଷା ତି ପାନି ଭିଜି ଭିଜି ପାନି ଆନୁଥିନି ମୁଇଁ। ତ ପାନି ଆନଲା ପରେ ମୁଇଁ ଇହାଦେ ଭାତ୍ ତୁନ୍ ବି ରାନ୍ଧି ପକାମି। ଆର୍ ଭାତ୍ ତୁନ୍ ରେ କାଣା ରାନ୍ଧିଛେଁ, ଚଉଲ୍କେ ଧୁଇକରି ଆଗ୍ଲିନୁ ସାଇଡ୍ ନେ ରଖିଦେଇଛେଁ ମୁଇଁ। ଇଟା ଦାଲ୍କେ ଧୁଇ ପକେଇଛେଁ। ଆରୁ ଇ ଦାଲ୍ କାଁ ଦାଲ୍ ଗା, ରାହେଲ୍ ଦାଲ୍। ରାହେଲ୍ ଦାଲ୍ ତି ହଲ୍ଦି ଆର୍ ନୁନ୍ ଟିକେ ଖାଲି ଦେଇଛେଁ, କାଏଁଥିର୍ ଲାଗି ମୋର୍ ଛୁଆ ଦୁଇଟା ଖାଇବେ। ଆର୍ ତାର୍ ବାପାକେ ବି ହେନ୍ତା ହିଁ ଭଲ୍ ଲାଗ୍ସି। ଦାଲ୍ ତି ନୁନ୍ ଆର୍ ହଲ୍ଦି ଦେଇକରି ଖାଲି ସିମ୍ପଲ୍ ତଡ଼କା ଗୁଟେ ଲଗେଇଦେବେ, ମିର୍ଚା ଆର୍ ଜିରା ଦେଇକରି ବୋଲେ ସେମାନକେ ଭଲ୍ ଲାଗ୍ସି। ବେଶୀ ତାମ୍ ଝାମ୍ କଲେ ଭଲ୍ ନି ଲାଗେ। ତ ଇଟା ମୁଇଁ ବସେଇଦେନି ଇ ସାଇଡ୍ ନେ ବଡ଼୍ ଚୁଲ୍ହା ନେ କିନି ଭାତ୍ ବସେଇ ଦେଇଛେଁ, ଛୋଟ୍ ଚୁଲ୍ହା ନେ ଦାଲ୍ ବସେଇ ଦେଇଛେଁ। ଇହାଦେ ମୁଇଁ ପଲଙ୍ଗ୍କେ ଟିକେ ବି ସକଲି ସୁକଲା ପକାମି। ଇ ସାଇଡ୍ ଇ ଗଦା କିନି ଆମେ ଇନେ ବିଛୋ ବି ନି ଥାଇ, କାଏଁଥିର୍ ଲାଗି ଉପରୁ ପୁରା ଚାଟି ମାନେ ପଡୁଛେ, ମାଏଟ୍ ପଡୁଛେ, ହେଥିର୍ କାଜେ ନାଇଁ। ଆର୍ ଫେର୍ ଭଲ୍ ବି ନି ଦିଖୁଥିଲା ଯେ ହେଥିର୍ ଲାଗି ମୁଇଁ ବିଛେଇ ଦେନି। ଆର୍ ଇ ସାଇଡ୍ ନେ ମୋର୍ ପିଲା ବି ପଢ଼ି ପକଉଛେ ଆସ୍ଲା ଆରୁ। ସେ ସ୍କୁଲର୍ ସବୁ କିଛି ହୋମୱାର୍କ କରସି, ଯେତେ ବି ଦେଇଥିସନ୍ ତାର୍ ମ୍ୟାମ୍ ମାନେ। ଆର୍ ସେଟା କରି ସାରଲା ପରେ ଯେନ୍ଟା ମୁଇଁ ଘରେ ପଢ଼ାମି ସେଟା ବି ସେ ପଢ଼ସି। କେନ୍ତା ପଢ଼ସି, କାଣା ପଢ଼ସି ଯେ ଆପଣମାନକେ ମୁଇଁ ଦେଖଉଛେଁ, ଶୁନୁନ୍। A for? A. A for apple. A for apple. B for ball. B for ball. C for cat. C for cat. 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 Meow. Meow. D for dog. D for dog. E for elephant. Dog, dog. E for elephant. E for elephant. F for fan. F for fan. ଲେଖ, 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 ଲେଖ। ଦେଖିଲେ ତ ମୋର୍ ପିଲା କେନ୍ତା ପଢ଼୍ସି, ଯେନ୍ଟା ଶିଖାମି ସେଟା ସେ ଶିଖ୍ସି। ତ ଇ ସାଇଡ୍ ନେ ଆସିକରି ମୁଇଁ ମୋର୍ କାମରେ ଲାଗିଗନି। ଆଲୁ, ମିର୍ଚା, ସିମଲା ମିର୍ଚା କାଟିକରି ରଖିଛେଁ। ଭାତ୍ ବି ଇଆଡ଼େ ରେଡି ହେଇଯାଇଥିଲାନ ପୁରା। ଇଡ଼କିଟେ ଗନ୍ଥି ବସେଇଛେ କିନି ତ ପୁରା ହେଟା ହେଇଯାଇଛେ ବେଲେ ଟିକେ ଥିର୍ ପୁରା ନିଥରି ଗଲା ଭଲିଆ ହଉଛେ। ତ ଇ ସାଇଡ୍ ନେ ଦେଖ, ଭାତ୍ ବି ମୋର୍ ପୁରା ରେଡି। ଇହାଦେ ମୁଇଁ ଗାଲି ପକାମି ଭାତ୍‌କେ ବି। ଭାତ୍‌କେ ମୁଇଁ ଧରି କରି ନେଇ ଗାଲେ, ମୁଇଁ ଖାଲି ଡେରେଇ ଦେଇଥିସି। ଆର୍ ଏନ୍ତା ଡେରେଇ ହେଇଥିଲେ କିନି ପୁରା ଯେତେବେଲେ ତକ୍ ବି ସେଟା ଛାଣି ଦେଇଥିବା ବେଲେ ପୁରା ଥିର୍ ପର୍ଛା ହେଇଟି ଯାଏସି, ପୁରା ଟନଟନା ହେଇଯିବା ଭାତ୍। ତ ଇ ସାଇଡ୍ ନେ ମୁଇଁ ରଖିଦେନି। ଆର୍ ଆଜିର୍ ଭିଡିଓ ଆପଣମାନକେ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବେ, କମେଣ୍ଟ କରବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ନେ ସେୟାର କରିଦେବେ। ଆର୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରି ପକାବେ, ଅଲ୍‌ରେ କ୍ଲିକ୍ କରି ପକାବେ। ତ ଇଟା ଦେଖ, ମୁଇଁ ଇଆଡ଼କେ ସିମଲା ମିର୍ଚା ଆଲୁକେ ବି ପରଝି ସାରିଥିନି ନ। ଆର୍ ଇ ସାଇଡ୍ ନେ ମୁଇଁ ଇହାଦେ ନୁନ୍ ଟିକେ ଦେଇଦେମି। ଆର୍ ଇ ସିମଲା ମିର୍ଚା, ଆଲୁ ଆର୍ ରାହେଲ୍ ଦାଏଲ୍ ତାର୍ ବାପାର୍ ଫେଭରେଟ୍ ହେ, ଆମର୍ ଇମାନକର୍ ଫେଭରେଟ୍ ହେ। ତ ଭଲ୍ କରି ରାନ୍ଧି ଦେଇଥିବେ ବୋଲେ ସେମାନେ ଭଲ୍ କରି ଖାଇବେ। ସେମାନେ ଦୁଇଥର ବି ମାଗି କରି ଖାଏସନ୍ ହେଥିର୍ ଲାଗି। ସିମଲା ମିର୍ଚା ସେଦିନ ମୁଇଁ ଦୁଇଟା ତିନିଟା ଆନିଥିଲି ବଜାର ଦିନେ, ତ ଦୁଇଟାକେ ରାନ୍ଧି ସାରିନି, ଆର୍ ଗୁଟେ ଥିଲା ଯେ ସେଥିନେ ଆଲୁ ଫିର୍ ମିଶେଇ ଦେଇଛେଁ, ଟିକେ ଜହ କରି ହେବା। ମତେ ଆଲୁ ଭଲ୍ ଲାଗ୍ସି ଆର୍ ସେମାନକେ ସିମଲା ଭଲ୍ ଲାଗ୍ସି, ସିମଲା ମିର୍ଚା ଭଲ୍ ଲାଗ୍ସି। ତ ଏଥି ମିର୍ଚା ଟିକେ, ସିମଲା ମିର୍ଚା ଥି ମିର୍ଚା ଟିକେ ଦେଇଦେନି, ଇହାଦେ ଭାଜି ଦେମି। ଆର୍ ଟମାଟର ଗୁଟେ ବି କାଟି କରି ଏଥି ଦେଇଦେମି। ଆର୍ ଗୁଟେ ନ ଟମାଟର ଦେମି, ଟିକେ ନ ପୁରା ଖାଇଦେମୁ ବେଲେ ପୁରା ଗୁଟେ ପାର୍ ଖାଇଦେଲେ ସେ ପୁଚି ପୁଚା କରି ଖାଇଲା ଭଲିଆ ହେବା, ହେନ୍ତା ରାନ୍ଧିଛେଁ ମୁଇଁ। ଆରୁ କିନି ଇଟାକେ ଟମାଟରକେ ପୁରା ଛୋଟ୍ ଛୋଟ୍ କରି କାଟି କରି ଦେଇଦେମି ଆର୍ ସାଇଡ୍ ନେ ବସେଇ ଦେଇଥିମି। ଆର୍ ମୁଇଁ ଇହାଦେ କିନି ମୋର୍ ପିଲା ଦେଖ, ଫେର୍ ମୋର୍ ଆଖେ ପାଖେ ପଢ଼ି ସାରଲା, ଆଏଲା, କିନ୍ଦୁରୁଛି, କହୁଛି, "ମା, ମୁଇଁ କାଣା ଲେଖ୍ମି, ଆର୍ କାଣା ଲେଖ୍ମି ଯେ କହ, କାଣା ଲେଖ୍ମି ଯେ କହ", ହେନ୍ତା ବୋଲତେ ସେ। ତୁଇ ଯା ବେଟା, ପଢ଼ୁଥିବୁ, ଯେନ୍ଟା ମୁଇଁ ତତେ ଶିଖେଇଛେଁ ସେଇଟା ପଢ଼ୁଥିବୁ, ପଛେ ମୁଇଁ ତତେ କହିଦେମି ନ କାଣା କରବୁ ଯେ ବୋଲିକରି। ଆର୍ ସାଇଡ୍ ନେ ଦାଲ୍ ବି ହେଇଯାଇଥିଲା ଆମର୍ ରେଡି। ଦାଲ୍ କେତେ ସୁନ୍ଦର ଦିଖୁଛେ କିନି? ହେନ୍ତା ହଲ୍ଦି ନୁନ୍ ଟିକେ ଦେଇକରି ବନାବେ ବୋଲେ ଭଲ୍ ଲାଗ୍ସି। ପୁରା ତାମ୍ ଝାମ୍ ନେଇ କରି କରି ପୁରା ଇଟା ଇଜି କାମ୍ ହେ। କୁକର୍ ଥି ତ ପୁରା ଗୁଟେ ସିଟି କି ଦୁଇ ସିଟି ମାରିଦେଲା ବୋଲେ ହେଇଗଲା। ଆର୍ ଇ ରାହେଲ୍ ଦାଲ୍ କିନି ଜଲ୍ଦି ହିଁ ବନି ଯାଉଛେ। ତ ମୁଇଁ ଇହାଦେ ତଡ଼କା ଲଗେଇଦେମି, ଦାଲ୍‌କେ ଟିକେ ପୁରା ଡବକେଇ ଦେମି ତାଲି, ଡବକି ଗଲା ପରେ ପରଝିଲେ ଭଲ୍ ଲାଗ୍ସି, ଆଗ୍ଲିନୁ ପରଝି ଦେଲେ ଭଲ୍ ନି ଲାଗେ। ତ ଇ ସାଇଡ୍ ନେ ମୋର୍ ଟମାଟର ଟୁମେଟର ପୁରା ପୋଡ଼ି ଯାଇଥିଲା। କିଚେନ୍ ପୁରା ସବୁବେଲେ ମୋର୍ଟା ଖରାପ୍ ଥିସି ରାନ୍ଧ୍ଲା ବେଲେ, ତାର୍ ପରେ ରାନ୍ଧି ସାରଲେ ମୁଇଁ ସାଫ୍ କରସି, ଆଗ୍ଲିନୁ ସାଫ୍ ନି କରେ। ଦେଖୁଥ, ଦାଲ୍ ବି ପୁରା ଡବକି ଗଲା। ଆର୍ ମୋର୍ ପିଲା ଫେର୍ ମୋର୍ ଆଗେ ପଛେ କିନ୍ଦୁରୁଛି ରେ ବୁଆ, କୁମକୁମି ଯାଉଛେ ପୁରା କୁହୁଲା ତି, କୁହୁଲା ବେଲେ ଭାପ୍ ତି। ତ ମୁଇଁ କିଛି ନି ଦିଏ ପରଝିବାରେ, ଖାଲି ଶୁଖା ମିର୍ଚା ଦୁଇଟା ଦେଇଦେସି ଆରୁ ଜିରା ଟିକେ ଦେଇକରି ପରଝି ଦେସି। ତ ଦେଖ, ଆର୍ କିନି ଇଟା କାଣା ବସନ୍, ହଁ, କଡ଼ିପତର୍ ତୁଲି ଆନିଛେଁ, କଡ଼ିପତର୍ ଅଛେ ବେଲକେ ଦେମି। କାଁଥିଲେ ଉପରେ ଆମେ ଗଛ୍‌କେ ନେନୁ ଆର୍ ରଖିଦେଇଛୁଁ। ଆର୍ ମତେ ଉପର୍ ତଲ୍, ଉପର୍ ତଲ୍ ହୁଆ ନି ପୁଷା ହେଇ ସେ ବର୍ଷା ମାସେ ପୁରା ପାଏନ୍ ପାଏନ୍। ଆର୍ ଆମର୍ ସାଲା ପୁରା କାଇ ବସିଛେ, ପୁରା କାଇ ବସିଛେ। ମାଡ଼ି ମୁଡ଼ା ଦେଲେ ସରଲି ଗଲେ ପଡ଼ଲେ ଗଲା ରେ ବୁଆ ହାତ୍ ଗୁଡ଼୍ ହେନ୍ତା ହେଇଛେ। ହେଥିର୍ କାଜେ ମୁଇଁ ବେଶୀ ଆନା ଜାନା ନେଇ କରେ। କେତେବେଲେ କପଡ଼ା ଶୁଖେଇ ଯିମି ବଲେ ଯିମି, କି କଡ଼ି ପତର୍ ଏମର୍ଜେନ୍ସି ହେବା ବଲେ ଆନିଯାଏସି, ନାହେଲେ ନି ଆନିଯାଏ। ଇଟା ଶୁଖା ମିର୍ଚା ମାନେ ଯେନ୍ଟା ଥିଲା କିନି ସେଟା ପୁରା ଶୁଖିକରି ପାଚିକରି ଲାଲ୍ ହେଇଯାଇଛେ। ତ ଇଟାକେ ମୁଇଁ ଇହାଦେ ପରଜି ପକାମି। ଆର୍ ଇହାଦେ ଦେଖବେ କଡ଼ି ପତର୍ ଦେଲା ବେଲେ କେନ୍ତା ଜୁଏ ଜଲବା ଯେ ମୋର୍ ପିଲା ଉଡ଼ି ଯାଇଥିସି ନା ରେ ବୁଆ। ତ ଇଟା ହେଲା। ଆର୍ ପରଜି ଦେମି, ପୁରା ମସ୍ତ ସେଣ୍ଟ ଦଉଥିଲା ଏନ୍ତା ପରଜି ଦେଲେ। ସେ ଖସରି ଦେଇଥିଲା ନ ଡରି କରି, ମା ଜୁଏ ଜଲି ଯାଉଛି ହେନ୍ତା କହେସି। ତ ଇଟା ହେଇଗଲା ରେଡି। ଆମେ ଖାଇ ପିଇ କରି ଆଜିର୍ ଭିଡିଓ ଇନେ ହିଁ ଶେଷ କରମି। ଆର୍ ମୋର୍ ଭିଡିଓକେ ଆରକର୍ ଦିନେ ଦେଖିବେ, ଆରକର୍ ଦିନ ତକ୍ ଇନ୍ତଜାର କରବେ। ଆମେ ପୁରା ଇଟା ହେଇ ସାରଲା ପରେ ଖାଇ ପିଇ ଦେନୁ। ଆର୍ ଭିଡିଓକେ ଜ୍ୟାଦା ଲମ୍ବା ନେଇ କରେନ, ଏତ୍କିରେ ହିଁ ଶେଷ କରମି। ଇଆଡ଼କେ ମୋର୍ ଟମାଟର ଦେଲା ପରେ ରେଡି ହେଇଯାଇଥିଲା ମସ୍ତ ପୁରା। ଦାଲ୍ ବି ଡବକି ଯାଇଥିଲା ନା, ଏଟାକେ କିନି ବନ୍ଦ କରି କରି ରଖିଦେମି। କାଏଁଥିର୍ ଲାଗି କିନି ଗରମ ଗରମ ଥିବା, ଖାଏଲା ବେଲେ ଭଲ୍ ଲାଗ୍ବା। ଆର୍ ଏନ୍ତା ଦେଖୁଛ, ବନ୍ଦ ବି କରି ଦେଖୁଛେଁ ଯେ ବନ୍ଦ ନି ହଉଛେ ରେ ବୁଆ, ଇ କୁକର୍ ହେ କି କାଣା ହେ। ତ ରେଡି ହେଇଗଲା। ମୁଇଁ ମୋର୍ କିଚେନ୍ କୁଚାନ୍କେ ସବୁ ସାଫ୍ କରି କରି ଖାଇ ପିଇ କରି ମୋର୍ ପିଲା ଛୁଆକେ ଇହାଦେ ନଖ୍ କାଟିଦେମି। ଦେଖିଲ କେନ୍ତା କହେସି, ନଖ୍ କେ ନି କାଟେ। ଯେତେବେଲେ ବି ନଖ୍ କାଟ୍ସି କିନି ମୁଇଁ ଦୁଇ ଲୋକର୍ ସାଙ୍ଗେ ହିଁ କାଟ୍ସି, ଆର୍ ଦୁଇ ଲୋକ୍ ସାଙ୍ଗେ ହିଁ ଥିସନ୍। ମୁଡ଼୍ ସଫା କରିଦେମି ବେଲେ ବି ଦୁଇ ଲୋକକେ ସାଙ୍ଗେ କରିଦେସି, ଗୁଟେ ଦିନେ ହିଁ କରିଦେସି। ନଖ୍ କାଟିଦେମି ବେଲେ ବି ଦୁଇ ଲୋକକେ ଗୁଟେ ଦିନେ ଏକା କାଟିଦେସି। ତ ତ ଆଜିର୍ ଭିଡିଓ କେନ୍ତା ଲାଗଲା ଯେ କହେବେ, ଆର୍ ଇନର୍ ଆଜିର୍ ଭିଡିଓକେ ଇନେ ହିଁ ଶେଷ କରମି। ଦେଖା କରମି ଗୁଟେ ନେକ୍ସଟ ଭିଡିଓ ନ, ସେତେ ବେଲେ ଟାଟା, ବାଏ ବାଏ।